ସତେ ଶୁନବେ କେଁ ବୋଲୁଛେଁ। ଏରା ଫିକେ ହେବେ ଗୋ। ବଡ଼ଦେଉରେ ପ୍ରଭୁ ବସିଛ ଆପଣ। ବଡ଼ଦେଉ। କରୁଛେଁ ଖେଣ ହେ ଜନାନ। ହଏ, ହଏ। ମାମୁ ଗୋ। ହଁ, ହଁ। ବାବା, ସତେ ଶୁନବେ। ଅର୍ଛା ଫିକେ ହେବେ ବାବା। ସତେ ବୋଲ। ହଁ, ହଁ। ହେ କଲା ବଦନ ମନ ମନୋହାରୀ ଶୁଣ। କଲା ବଦନ ମନ ମନୋହାରୀ ଶୁଣ। ମାମୁ ଗୋ, ବାବା ସତେ ଶୁଣୁଛନ୍? ବାବା। ହଏ। ବାବା ଶୁନବେ ଗୋ। ହେ କଲା ବଦନ ମନ ମନୋହାରୀ ଶୁଣ। କଲା ବଦନ ମନ ମନୋହାରୀ ଶୁଣ। ମା, କ୍ୟା ବୋଲସି ଗୋ ଇଟା? କ୍ୟା ବୋଲସି? ହେଟା? ହଏ, ହଏ। ଆଗୋ, ଦେଖ, କୁତକୁତାତି ବୋଲଛେ। ହେନ୍ତା ବୋଲସି? ହଏ। ମା ଗୋ, ଇ ମନ୍ଦିର ଆସିଲେ ବି କୁତକୁତା ବୋଲସି? ବାବା। ହଏ ଗୋ। ଭଲ୍ କେ ଧ୍ୟାନ କରି ଡାକ, ନାଇଁ ହେଲେ କୁତକୁତା ହିଁ ବୋଲଛେ। ସତେ ବୋଲ। ହଏ। ହେନ୍ତା ନାଇଁ ଗୋ ମାମୁ। ହଁ, ହଁ। ହେ ଲକ୍ଷେ ଯୋଜନାରୁ ଗୋଟଟା କଦର। ମାମୁ ଗୋ। ବାବା ସତେ ଶୁନବେ। ବାବାକେ ହେନ୍ତା ଡାକଲେ ଶୁନବେ ପୁତା? କ୍ୟା କରବ ଗୋ ମାମୁ? ବାବାକେ ହେନ୍ତା ଡାକଲେ ନାଇଁ ଶୁନନ୍। କେନ୍ତା ଡାକଲେ ଶୁନବେ? ଦିଲକେ ବାନ୍ଧି ଦେ। ସତେ ବୋଲ। ଦିଲକେ ବାନ୍ଧି ଦେ। ହଁ। ପ୍ରେମକେ ଉଡ଼େଇ ଦେ। ସତେ ବୋଲ। ପିଆର ଥି ଟିଆର କର। ହଁ। ଲଭ୍ ଥି ଗପ୍ ହେବା। ମାଗୋ। ତାପରେ ବାବା ଚପ୍ ଚପ୍ ଶୁନବେ। ସତେ ବୋଲ। ହଁ। ନା ରେ, ଭଲ ଗାଡ଼ଛା। ଇ କାଣା କେ ଦେଖୁ ଦେଖୁ ବୋଲସି? ଇଏ ବା କାଣା? କାଣା କେ ଦେଖୁ? ବାବାର କାଜି କାଣା ଆନିଛ ଯେ ଦେଖୁଁ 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 ବୋଲଛେ। ମା, ହେନ୍ତା ବୋଲ। ଓଏ। ମୁଇଁ ଯେ ଭାଞ୍ଜି ବୋଲସି ଆର୍ ଦେଖୁ ବୋଲସି, କେଁ ବୋଲୁଛି? ଏ ବା ହେତି କାଣା, ବାବାର ସାମାନ ଦେଖବାର କାଜି। ମାମୁ ଗୋ। ହଏ। ବୋଲେ ବାବା ସାମାନ ଦେଖବ। ହଁ, ହଁ। ମାମୁ। ଓ।